ଜୁହାର, ମୁଇଁ ଜିତେନ୍ଦ୍ର ଛତ୍ରିଆ, ଆଉ ଜଣେ ଛାତ୍ର ଏ। ଇ ଯେନ୍ ଭିଡ଼ିଓ ମାନେ ବାରମ୍ବାର ଆସୁଛେ ଫେସବୁକ୍‌ରେ, ଇନଷ୍ଟାଗ୍ରାମରେ, ଆରୁ ଯେନ୍ ପରିସ୍ଥିତି ଚାଲିଛେ, ସେ ଉପରେ ଗୋଟେ ଭିଡ଼ିଓ ବନାବାର୍ ଲାଗି ମନ୍ ଲାଗଲା। ନା କି ମୋର୍ ଭିଉ ବଢ଼ାବାର୍ ଲାଗି ନାଇଁ ସେ, ଏଟା ଗୋଟେ ମୋର୍ ମନ୍ ଭିତରରେ ଯେନ୍ଟା ଚାଲିଛେ, କହେବାର୍ ଲାଗି। ନ, ଜୁଲାଇ 2026 ଯେନ୍ 20 ତାରିଖ ଯେନ୍ ଗୁଟେ ପ୍ରୋଟେଷ୍ଟ ହେଲା, ଆଉ ଯେନ୍ ପ୍ରକାରରେ ଷ୍ଟୁଡେଣ୍ଟ ମାନଙ୍କୁ ଅତ୍ୟାଚାର କରାହେଲା, ବୋଧେ ଯଦି ମନୁଷ୍ ହେଇଥିବା ବେଲେ ତାର୍ ରକତ୍ ଛିତ୍ରି ପଡ଼ବା ଦେଖିକରି। ପଶୁ ହେଇଥିବା କି ପାଚ୍ ଥିବା ତାର୍ ଦେହେ ବେଲେ ତ ମୁଟେ ନି ବାଧେ। ଗୋଟେ ଷ୍ଟୁଡେଣ୍ଟ ମାନେ ସେନ୍କେ ଯାଇଥିଲେ ପ୍ରୋଟେଷ୍ଟ କରି, ତ ସେନ ସେ ପ୍ରକାର ଯେନ୍ ଅତ୍ୟାଚାର କଲେ, ବହୁତ ଲୋକ୍ କହୁଛନ୍, କମେଣ୍ଟ କରୁଛନ୍, ଠିକ୍ କଲେ, ହେନ୍ତା ତ ମାଡ଼ ଖାଇବାର ଯୋଗ୍ୟ ଏ। ବହୁତ ଲୋକ୍ କହୁଛନ୍ କି ଇଟା ତ ଯେନ୍‌ମାନେ କରିଥିଲେ ଅର୍ଗାନାଇଜ୍, ସେମାନଙ୍କର ଦୋଷ୍ ଏ। ତମେ ଇ ଯେନ୍ ପ୍ରୋଟେଷ୍ଟର ତାର୍ କାରଣ କାଣା, ସେଟାକେ କେବେ ଜାନବାର୍ ଲାଗି ଚେଷ୍ଟା କରିଛ କେଁ? ତମେ ଯଦି ଏଜୁକେଟେଡ୍ ଲୋକ୍ ଏ, ଯଦି ଏଜୁକେଟେଡ୍ ମନୁଷ୍ ଏ, ବେଲେ ଇ ଯେନ୍ ପ୍ରୋଟେଷ୍ଟ କରୁଛନ୍, ତାର୍ କାରଣ କାଣା? ମାସେ ଧରିକିରି ଯେନ୍ ବସିଥିଲେ, ସେଥିର୍ କାରଣ କାଣା? ଇ ମୂଲ କାରଣ ହଉଛେ ନିଟ୍ ଏକ୍ଜାମ୍। ନିଟ୍ ଏକ୍ଜାମ୍ ବେଲେ ଆମର୍ ଗାଁ ଗହଲି ଲୋକ୍ ତ ନି ଜାନୁ ବାବୁ କାଣା ଯେ। ଟାଉନ୍‌ର ଲୋକ୍ ଯେ ଟିକେ ପଢ଼ାଶୁଣା କରିଛେ, ନିଟ୍ ଏକ୍ଜାମ୍ ବେଲେ ଜାନସନ୍ ଯେ ନିଟ୍ ବେଲେ ଗୁଟେ ଏଣ୍ଟ୍ରାନ୍ସଟେ ହେସି, ଯେନ୍ ଏଣ୍ଟ୍ରାନ୍ସରେ ପାସ୍ କଲେ ଜଣେ ଡାକ୍ତର ହେଇପାରସି। ତ ଯଦି ଜଣେ ଛାତ୍ରଟେ ନିଟ୍ ଏଣ୍ଟ୍ରାନ୍ସ ଦଉଛେ ଆର୍ ସେନ ଲିକ୍ କରିକିରି, କପି କରିକିରି ଯଦି ସେନ ପାସ୍ ହେଇକିରି ଡାକ୍ତର ହେବା ବେଲେ, ହେ ଡାକ୍ତର ଫେର୍ ପଛେ ବି ତ ଫେର୍ କପି କରବା ନା, ତାର୍ ତ ଅଭ୍ୟାସ ହେଇଯାଇଛେ ନା, କପି କରିକିରି ପାସ୍ କରିଛେ। ତ ସେ ଯଦି କପି କରିକିରି ପାସ୍ କରିବେ ଆର୍ ଗୁଟେ ଛୁଆଟେ ପରୀକ୍ଷା ଦେଇ ସାରିଛେ, ଛୁଟିରେ ଯାଇଛେ ଗାଁ ଆଡ଼େ ବୁଲି ବୁଲା କରବା ଲାଗି, ଫେର୍ ସୋର୍ ପାଇଲା ଯେ ଫେର୍ ଆଉ ଥରେ ନିଟ୍ ଏକ୍ଜାମ୍ ହେବା ବୋଲିକିରି। ଘାଏ ନିଟ୍ ଏକ୍ଜାମ୍ ଯେନ୍ ମାନେ ଦଉଥିବେ କିମ୍ବା ଯାହାର ମା ବୁଆ ନିଟ୍ ପଢ଼ଉଥିବେ, ସେମାନେ ସୋର୍ ପାଇବେ ଯେ ନିଟ୍‌ର ସିଲାବସ୍ କେନ୍ତା ଥିସି, କେତେ ପଢ଼ବାର୍ ଲାଗି ପଡ଼୍ସି। 18 ଘଣ୍ଟା, 23 ଘଣ୍ଟା ଛୁଆମାନେ ପଢ଼ୁଛନ୍, ଘର୍ ଭିତରେ ଭରି ହେଇଥିସନ୍ ନ, ଡାକ୍ତର ପୋଷ୍ଟଟେ ପାଏବାର୍ ଲାଗି, ଡକ୍ଟରଟେ ହେବାର୍ ଲାଗି। କିନ୍ତୁ ଇନ କଥା ପଡ଼ିଛେ, ସେ ଯେନ୍ ଏକ୍ଜାମ୍ ହେବା, ସେଟା ଯଦି କ୍ୱେଶ୍ଚନ୍ ଲିକ୍ ହେଇଯିବା, ଆର୍ ଥରେ ଏକ୍ଜାମ୍, ଯେନ୍ ସୁଇସାଇଡ୍ କରିଦେଲେ 20ଟା ଛୁଆ, ସେମାନେ ପୁରା ଭାବି ନେଇଥିଲେ ଡାକ୍ତରଟେ ହେମି ବୋଲିକିରି। ଆର୍ ଫେର୍ ଯେତେବେଲେ ସେ ତାକର୍ ଏକ୍ଜାମ୍ ଭଲ୍ ହେଇଥିଲା, ଆଉ ଥରେ ଏକ୍ଜାମ୍ ହେବା ବେଲେ ସୁଇସାଇଡ୍ କରିଦେଲେ 20ଟା ପିଲା। ବେଲେ ଯାହାର ଛୁଆ, ତାର୍ ମା ବୁଆକେ ଚରଚରାବା। ପହେଲା ତ କଥା, ଯେନ୍ ଡକ୍ଟରଟେ ବନବା, ସେ କପି କରିକିରି ସେ ବି ହେନ୍ତା ଡୁପ୍ଲିକେଟ୍ କାମ୍ କରବା। ଭବିଷ୍ୟତରେ ତମର୍ ଟ୍ରିଟମେଣ୍ଟ କଲେ ବି ହେନ୍ତା ହେବା। ହେତେବେଲକେ ନି କହବ, ଇଟା ସେ କପି କରିକିରି ଡକ୍ଟର ହେଲା ବୋଲିକି। ହେତେ ବୁଦ୍ଧି ଟିକେ ହଉ ତମର ମଡ଼େ। କେଭେ ଆର୍ ସୋର୍ ପାଏବ? ରକତ୍ ଅଛେ ବେଲେ ଟିକେ ସୋର୍ ପାଅ। ନିଟ୍ ଏକ୍ଜାମ୍ ହେଇଥିଲା, କ୍ୱେଶ୍ଚନ୍ ଲିକ୍ ହେଇଥିଲା, ସେଥିର୍ ବିରୋଧରେ ସେମାନେ ପ୍ରୋଟେଷ୍ଟ କରୁଛନ୍। ତମକୁ ଖାଲି ଇଟା ଭିଡ଼ ହେଇଯାଉଛେ, ସୋନମ ୱାଙ୍ଗଚୁକ୍ କଂଗ୍ରେସରେ ଥିଲା, ଅଭିଜିତ ଦୀପକେ ଫରେନ୍‌ରୁ ଆଇଛେ, ତମକୁ ଲାଜ୍ ସରମ୍ ଟିକେ ଲାଗତା କି ନି? କିଏ କେନୁ ଆଏଲା, କାଣା ହେଲା, ହେଟା ମୁଦ୍ଦା ନାଇଁ ସେ। ଯେନ୍ ଛୁଆମାନେ ପ୍ରୋଟେଷ୍ଟ କଲେ ମାସେ ଧରିକିରି, ଗଭର୍ନମେଣ୍ଟର କାମ୍ ନାଇଁ ସେ କେଁ? ପାର୍ଲାମେଣ୍ଟରେ ଗୁଟେ ନୂଆ ନିୟମଟେ ଆନି ନି ପାରେ ଯେ NTA exam କରି ନି ପାରେ? ଏନ୍ତା ନୂଆ ନିୟମଟେ ଅନା ହଉ, ଯେ ନିୟମରେ କି ଲୋକକେ ଫାଶୀ ହଉ, ନିଟ୍ ଯଦି ପେପର ଲିକ୍ କଲେ। ତାପରେ ପେପର ଲିକ୍ କରବେ? ନାଇଁ, ତମେ ଚୁପ୍ ପଡ଼ି ବସିଥିବ। ନାଇଁ, 2014ରେ କଂଗ୍ରେସରେ ଥିଲା ସୋନମ ୱାଙ୍ଗଚୁକ୍, ହେ କରିଛେ ପ୍ରୋଟେଷ୍ଟ। ନାଇଁ, ନାଇଁ, ଫରେନ୍‌ରୁ ପଇସା ଆସୁଛେ ବୋଲି ଅଭିଜିତ ଦୀପକେ କରୁଛେ ପ୍ରୋଟେଷ୍ଟ। ଟିକେ ଲାଜ୍ ସରମ୍ ଲାଗତା। କ୍ୱେଶ୍ଚନ୍ ଲିକ୍ ହେଇଛେ ବୋଲି ପ୍ରୋଟେଷ୍ଟ ହେଲା। ଆର୍ ପ୍ରୋଟେଷ୍ଟର କଥା ନି ଶୁନଲେ ବୋଲି ଲାଷ୍ଟ ଷ୍ଟେଜରେ ପାର୍ଲାମେଣ୍ଟ ତକ୍ କଥା ଗଲା। ଆର୍ ଏତେ କଥା ହେଇକିରି ଏତେ ବଡ଼ ହଙ୍ଗାମା ହେଲା, ଏତେ ଛୁଆ ହଇରାଣ ହେଲେ। ତମକେ ଟିକେ ଶିକ୍ଷିତ ଲୋକ୍ ହିସାବେ ଭାବ। ଆମକୁ ଫରକ୍ ନାଇଁ ନ, ବିଜେପି ଗଭର୍ନମେଣ୍ଟ, କଂଗ୍ରେସ ଗଭର୍ନମେଣ୍ଟ, ଆମ୍ ଆଦମୀ ପାର୍ଟି ହଉ କି ଦୁନିଆର ଯେନ୍ ବି ଗଭର୍ନମେଣ୍ଟ, ଫରକ୍ ନାଇଁ ପଡ଼େ କିଛି। କିନ୍ତୁ ନିଟ୍ ଏଣ୍ଟ୍ରାନ୍ସ ହଉଛି, ସେ ଭବିଷ୍ୟତରେ ଡକ୍ଟରଟେ ହେବା, ଏନ୍ତା ଗଲତି କରିକି ଡକ୍ଟରଟେ ହେବା, ଭବିଷ୍ୟତରେ ତମକୁ କେନ୍ତା ଇଞ୍ଜେକ୍ସନ୍ ଦେବା, ତମେ କେନ୍ତା ମରବ, ଟିକେ ତ ହେଟା ଭାବ ତ। ସବୁବେଲେ ଖାଲି ସେ ଗୁଲାମୀ ମାନସିକତା, କେଭେ ଆର୍ ସୋର୍ ପାଏବ ତମେ ବୋଲୁଛେଁ। ରକତ୍ ରୁକ୍ତା ଅଛେ ବେଲେ ଟିକେ ଭାବ, ଆରୁ କାଣା ଚାଲିଛେ ଯେ ଦେଖ ଟିକେ। ଇ ଗୁଲାମ ମାନସିକତା ଛାଡ଼, ଚାମଚାଗିରି ଛାଡ଼, ବୁଝଲ କି ନି? ଯଦି ତମକୁ ଯଦି ଚରଚରେଇ ଯାଉଛେ ମୋର୍ କଥାକେ ବେଲେ, ନିହାତି ଭାବ ପ୍ରୋଟେଷ୍ଟ କାଁଥି ଲାଗି କରୁଛନ୍। ଆର୍ ତମର୍ ଘରେ ଯଦି ଛୁଆ ପିଲା ଅଛନ୍ ବେଲେ ତାପରେ ଯା ସୋର୍ ପାଇବ ଯେ ନିଟ୍ ଏକ୍ଜାମ୍ ଲିକ୍ ହେଲେ କେନ୍ତା ହେସି, ଡାକ୍ତର ହେବାର୍ ଲାଗି କାଣା ପ୍ରୋବ୍ଲେମ୍ ହଉଥିଲା। ଆରେ ଛୁଆମାନେ ହେନ୍କେ ଯାଇଥିଲେ ସବୁ ରାଜନୀତି କରବାର୍ ଲାଗି, ଫେମସ୍ ହେବାର୍ ଲାଗି, ପ୍ରାଇମ୍ ମିନିଷ୍ଟରରେ ଉଠବାର୍ ଲାଗି। ସରମ୍ ଲାଗ୍ସି କି ନି ତମର୍ ଭଲିଆ ଲୋକମାନଙ୍କୁ ଯେ ହେନ୍ତା ବୋଲି କମେଣ୍ଟ କରସ? ଫେମସ୍ ହେବାର୍ ଲାଗି ହେନ୍କେ ଯାଇଛନ୍, ଫରେନ୍ର ଫଣ୍ଡ ଆଉଛେ ଯେ ଯାଉଛନ୍। ଆରେ କିଏ କାଣା ହେଲା ହେଟା ଅଲଗା କଥା, କେନୁ ଆଏଲା ହେଟା ଅଲଗା କଥା। ତମେ ତ କ୍ୱେଶ୍ଚନ୍ ଲିକ୍ ହେଲା, ସେଥିରେ ଆକାଉଣ୍ଟେବିଲିଟି ଲାଗି ସେ ଏଜୁକେସନ୍ ମିନିଷ୍ଟର ରିଜନ୍ ମାଗୁଛନ୍ ସେ ଉପରେ। ତମେ ସଫ୍ଟଲି ନି ଡାକିପାର? ମାସେ ପରେ ହଙ୍ଗାମା ହେଲା ପରେ ଡାକବ, ଆସ ମିଟିଂ କରମା ବୋଲି। ସରମ୍ ଟିକେ ଲାଗୁ ତମକୁ। ଇ ଯେନ୍ ସିଷ୍ଟମ୍ରେ ଅଛନ୍ ଆର୍ ଯେନ୍ ମାନେ ଯେନ୍ ଏଜୁକେଟେଡ୍ ନିଜକେ ନିଜ୍ ଦେଖେଇ ହଉଛ ଆର୍ ଚାମଚାଗିରି କରୁଛ, ତମେ ତ ପୁରାପୁରି ତମର ଦିହେଁ ପାଚ୍ ଅଛେ, ହେଲା। ଏତେ ଯେନ୍ ଘଟଣା ଘଟଲା ପରେ ବି ତମେ ରାଜନୀତି ହଉଛେ, ତମର ରକତ୍ ଟିକେ ବି ନି ଛିଦିରବାର୍ ଯେ ହେଟା ମୁଇଁ ତ ମାନି ଯାଉଛେଁ। ଭୁଲ୍ ଥିଲେ କ୍ଷମା କରବେ, ଇଟା ହଉଛେ ପ୍ରକୃତ ସତ୍ କଥା।